ହାଏ ସାଙ୍ଗମାନେ, ହ୍ୟାପି ଦିୱାଲୀ। ମୋର୍ ତରଫରୁ ଆଉ ଆମର୍ ପରିବାର ତରଫରୁ ଆପଣମାନଙ୍କ ସମସ୍ତଙ୍କୁ ମୋର୍ ହ୍ୟାପି ଦିୱାଲୀ। ତ ଚାଲୁନ୍ ଦେଖମା ଆମର୍ କାଁ କାଣା ଆଜି କରାହଉଛେ। ହାଏ ସାଙ୍ଗମାନେ, ତ ଏଇଟା ଆମର୍ ଲିଚୁ ଲାଇଟ୍ ଲଗେଇ ଦଉଛନ୍ ଡ୍ୟୁଟିରୁ ଆଇଲେ। ଆଉ ନିନି ଆମର୍ ଏଇଟା ରଙ୍ଗୋଲି ସବୁ ପକେଇ ଦେଇଛେ ସବୁଆଡ଼େ। ଆଉ ଲିଚୁ ବଲ୍ ବି ଆମର୍ ମାନେ ଲଗା ହେଇଯାଇଛେ। ଦେଖୁନ୍ କେନ୍ତା ବୁକ୍ ବାକ୍ କିନା ଜଲୁଛେ, କେତେ ସୁନ୍ଦର ଦିଶୁଛେ ଲିଚୁ ଲାଇଟ୍ ଲଗେଇ ଦେଲା ପରେ। ତାର୍ ପରେ ଫଟକା ଆନିକିନା ଏହେମ୍ ରଖିଦେଇଛେ। ନିନି ଆଉ ଏହେମ୍ ଫଟକା ଆନି ଯାଇଥିଲେ, କାଁ କର୍ମା, ଛୁଆମାନଙ୍କର ତ ମନ୍ ନାଇଁ ବୁଝେ ନେଲେ। ତାପରେ ନିନି ଏଇଟା ଦୀପ ଧୂପ ଟିକେ ଲଗେଇ ଦଉଛେ ମହାପୁରୁ ପାଖର୍ ନ। ଆଉ ସବୁଆଡ଼େ ଟିକେ ଟିକେ ଗୁଟେ ଗୁଟେ ଦୀପ ଥୋଇ ଦଉଛେ। ତାପରେ ଏଇଟା ମୁଇଁ ବୁଲି ବୁଲିକିନା ରଙ୍ଗୋଲି ଟିକେ ଦେଖେଇ ଦଉଛେଁ, ଯେନ୍ ଯେନ୍ ସବୁ ମୁର୍ଜ ପକା ହେଇଛେ। ତ ଏଇଟା ସବୁ ନିନି ପକେଇଛେ, କେନ୍ତା ହେଇଛେ କହୁନ୍ କମେଣ୍ଟ କରିନା। ତାପରେ ଏଇଟା ମୁଇଁ ମୋର୍ ମାମୁଁ ଘର ଟିକେ ପଲେଇ ଗନି, ସେନ ପ୍ରିୟା ଏଇଟା ରାମ ସୀତା ବନେଇଛନ୍ ଆଉ ଅଧା ଅଧୁରା ହେଇଛନ୍ ରାମ ସୀତା। ତ ବାକି ଆର ଟିକେ ମାନେ ମୁଇଁ ଭିଡ଼ିଓ କରିଛେଁ। ତାପରେ ଏଇଟା ଏହେମ୍ ଗୁଟେ ସେ ଚଡ଼ଚଡ଼ି ଫଡ଼ଫଡ଼ି କାଣା ସବୁ ଲଗେଇ ଦେଇଛେ, ତ ଚଡ଼ଚାଡ଼ କିନା ଫୁଟି ଫୁଟା ଯାଇଛେ। ଆଉ ନିନି ବି ଟିକେ ଝିରଝିରି ଟିକେ ବୁଲେଇ ଦଉଛେ ଦେଖ। ତ ନିନିର୍ ସାଙ୍ଗମାନେ ବି ଟିକେ ଝିରଝିରି ଟିକେ ଲଗେଇ ଦଉଛନ୍, ସବୁ ମିଶିକିନା ଏଟା କେନ୍ତା ମସ୍ତ ପୁରା ଲଗଉଛନ୍। ତାପରେ ତାର୍ ବାପାର୍ ମନ୍ ନି ବୁଝଲା ଯେ ଆଉ ଗୁଟେ ଲିଚୁ ଆନିକିନା ଲଗଉଛନ୍। ଆଉ ଏଟା ରାମ ସୀତା ବି କମ୍ପ୍ଲିଟ୍।